ଜୁହାର, ଜୟ ଜଗନ୍ନାଥ। ଅର୍ପଣ ରଥ, ଆପଣମାନେ ଜାଣିଥିବେ, ଓଡ଼ିଶା ସରକାର ଦ୍ୱାରା ପ୍ରତ୍ୟେକ ଗାଁକେ ଅର୍ପଣ ରଥ ପଠାଯାଇଛେ। ଆଉ ଅର୍ପଣ ରଥ ଗାଁ ଗାଁ ବୁଲିକରି ଲୋକମାନଙ୍କର ପାଖନୁ ଚାଉଲ, ଗୁଆ ଆଉ ପଏସା କଲେକ୍ଟ କରୁଛେ। ତ ଆଏଜ୍ର ଭିଡିଓରେ ମୁଇଁ ଓଡ଼ିଶା ସରକାରକେ ଅର୍ପଣ ରଥ ସାଙ୍ଗେ କାଣା କଲେ ଲୋକମାନକେ ସୁବିଧା ହେତା ଆଉ ଲୋକମାନେ ଯେନ୍ଟା କି ବହୁତ ବେନିଫିଟ ପାଇ ପାରତେ, ତାର ବାବଦରେ ମୁଇଁ ସାତଟା ପଏଣ୍ଟ ଲେଖିଛେଁ, ସାତଟା ସେଣ୍ଟେନ୍ସ ଲେଖିଛେଁ। ତ ସେଟା ମୁଇଁ ଆପଣମାନକେ ଲଗେ କହେବି। ଆଉ ଯେନ୍ ଇ ମୁଇଁ ଲେଖାଟା ଲେଖିଛେଁ, ଇଟାକେ ପୋଷ୍ଟ ଅଫିସରେ ଓଡ଼ିଶା ସରକାର ପାଖକେ ପଠାବି, ଯାର ଦ୍ୱାରା କି ଲୋକମାନକେ ଇ କଥାଟାକେ ବିଚାର କରି କରି ଇତାର ସମାଧାନ କଲେ ଲୋକମାନେ ଇତାର ସୁବିଧାଟା ପାଇପାରବେ। ତ ଆସନ୍ ଜାନମା ଇ ସାତଟା ପଏଣ୍ଟ ବାବଦେ। ତ ତାର ଆଗଲି ନୁ ମୁଇଁ ଆପଣମାନକେ କହିଦେବାକେ ଚାହୁଁଛେଁ, ତ ଆପଣମାନେ ଭିଡିଓକେ ଶେଷ ପତେ ଦେଖୁନ୍। ଯଦି ଆପଣ ଦର୍ଖଣିଆ କରବେ କି ଅଧା ଦେଖି କରି ଛାଡ଼ିଦେବେ, ହେଲେ କିଛି ବି ବୁଝି ନାଇଁ ପାରନ୍। ତ ଆସନ୍ ଜାନମା ଏବେ ସେ ସାତଟା ପଏଣ୍ଟ। ନମ୍ବର 1, ଅର୍ପଣ ରଥ। ଅର୍ପଣ ରଥରେ ଯେନ୍ମାନେ ଚାଉଲ, ଗୁଆ ଆଉ ପଏସା ଚଢ଼ଉଛନ୍, ଭଗବାନ ଜଗନ୍ନାଥକେ ଯେନ୍ମାନେ ଚାଉଲ ଆଉ ଗୁଆ ଚଢ଼ଉଛନ୍, ସେମାନକେ ଶ୍ରୀମନ୍ଦିରରୁ ମହାପ୍ରସାଦ ନାଇଁ ହେଲେ ଯେନ୍ ମହାପ୍ରସାଦ କି ଯେନ୍ ଶୁଖା ଯାଇଥିସି ନିର୍ମାଲ୍ୟ, ସେମାନଙ୍କର ଥାଲିରେ ଟିକେ ଟିକେ ଦିଆଯାଉ। ଗାଁ ଗାଁରେ ଯେନ୍ ରଥ ବୁଲୁଛେ, ସେଥିରେ ଚଢ଼ାଲା ପରେ ଚାଉଲ ସେମାନକେ ନିର୍ମାଲ୍ୟ ନାଇଁ ହେଲେ ମହାପ୍ରସାଦ ଟିକେ ଦିଆଯାଉ। କେଁ ଯେ କି ସେମାନେ ଭାବବେ ଯେ ଯାହା ବି ହଉ, ଆମେ ଶ୍ରୀମନ୍ଦିରକେ ତ ଯିନି ପାରବାର୍, ଭଗବାନଙ୍କର ପୁରୀକେ ତ ଯିନି ପାରବାର୍, ହେଲେ ଓଡ଼ିଶା ସରକାର ଆମକେ ଆନିକରି ନିର୍ମାଲ୍ୟ ଟିକେ ଦେଇଛନ୍, ଆମେ ନିର୍ମାଲ୍ୟ ପାଇକରି, ଭଗବାନଙ୍କର ମହାପ୍ରସାଦ ପାଇକରି ଆମେ ଧନ୍ୟ ହେଇଗଲୁ, ଯେନ୍ଟା କି ଆମକେ ଶାନ୍ତି ମିଲିଗଲା ବୋଲିକରି ଓଡ଼ିଶା ସରକାରକେ ସେମାନେ ଯେନ୍ଟା କି ଆଶୀର୍ବାଦ ବି କରବେ। ନମ୍ବର 2, ଯଦି ଏବେ ଅର୍ପଣ ରଥରେ ଲୋକମାନକେ ନିର୍ମାଲ୍ୟ କି ମହାପ୍ରସାଦ ଦି ନି ପାରବାର୍, ଯଦି ଟାଇମ ନେଇନା କି ଯଦି ଆପଣକେ ଏତେ ନିର୍ମାଲ୍ୟ କି ମହାପ୍ରସାଦ ବନାବା କାଜେ ଏତେ ସମୟ ନେଇନା କି ଏତେ ପରିମାଣରେ ବନେଇ ନି ପାରବାର୍ ବେଲେ ଫେର୍ ଥରେ, ପୁଣି ଥରେ ଆଉ ଗୁଟେ ରଥ ଅଣାଯାଉ, ଯାହାର ନାଁ ରଖାଯାଉ ମହାପ୍ରସାଦ ରଥ। ତ ମହାପ୍ରସାଦ ରଥରେ ପ୍ରତ୍ୟେକ ଗାଁକେ ଯିକରି ଯେନ୍ମାନେ ପ୍ରତ୍ୟେକ ଘରକେ, ପ୍ରତ୍ୟେକ ଲୋକକେ ମହାପ୍ରସାଦ ନାଇଁ ହେଲେ ନିର୍ମାଲ୍ୟ ଆଉ ତାର ସାଙ୍ଗେ ସାଙ୍ଗେ ଖଜା ଯାହା ଦେବାର ଅଛେ ଦିଆଯାଉ, ଯାର ଦ୍ୱାରା କି ଯେନ୍ମାନେ ଚାଉଲ ଚଢ଼େଇଥିବେ, ଗୁଆ ଚଢ଼େଇଥିବେ, ସେମାନେ ଭାବବେ ଯେ ଯାହା ବି ହଉ, ଆମର ଓଡ଼ିଶା ସରକାର ଆମର ଯେନ୍ ଚାଉଲ ଗୁଆ ନେଇଥିଲେ ସେଟାକେ ପରିକ୍ରମା କରି କରି ଯେନ୍ଟା କି ଭଗବାନ ଜଗନ୍ନାଥକେ ଚଢ଼େଇ କରି ଆମକେ ଇ ପ୍ରସାଦଟା ଆନି ଦେଇଛନ୍, ତ ଓଡ଼ିଶା ସରକାର ବହୁତ ବଢ଼ିଆ କାମ କରିଛନ୍ ବୋଲିକରି କହେବେ। ଆଉ ସେମାନକେ ବି ଶାନ୍ତି ମିଲବା, ଯାହା ବି ହଉ, ଆମର ମହାପ୍ରସାଦ ଆମକେ ଯେନ୍ଟା କି ଭଗବାନକେ ଚଢ଼େଇ କରି ଆନି ଦେଇଛନ୍ କହେବେ। ତ ମହାପ୍ରସାଦ ରଥ ପୁଣି ଥରେ, ଫେର୍ ଥରେ ଅଣାଯାଉ। ନମ୍ବର 3, ଯେତେବେଲେ ମହାପ୍ରସାଦ ରଥ ଆସବା, ସେତେବେଲେ ସେ ମହାପ୍ରସାଦ ରଥରେ ଯେନ୍ ମହାପ୍ରସାଦ ଦେବା ସାଙ୍ଗେ ସାଙ୍ଗେ, ଅବଢ଼ା ଦେବା ସାଙ୍ଗେ ସାଙ୍ଗେ, ନିର୍ମାଲ୍ୟ ଦେବାର ସାଙ୍ଗେ ସାଙ୍ଗେ ଲୋକମାନକେ ଇନଭାଇଟ କରାଯାଉ, ଜଗନ୍ନାଥ ମନ୍ଦିର ଆସ, ପରିକ୍ରମା କର, ଭଗବାନ ଜଗନ୍ନାଥକେ ଦର୍ଶନ କରି କରି ଯାହା ବୋଲିକରି ସେମାନକେ ଗୋଟେ ଯେନ୍ତା ବିହା କାର୍ଡ ନାଇଁ ଥିସି କେଁ, ସେନ୍ତି ଗୋଟେ ଗୋଟେ କାର୍ଡ, ଗୋଟେ ଗୋଟେ ପୋଷ୍ଟର ଦିଆଯାଉ, ଯେନ୍ଟା କି ନବୀନ ପଟ୍ଟନାୟକର ଦସ୍ତଖତ ସାଙ୍ଗେ, ଯେନ୍ଟା କି ତାଙ୍କର ସିଗ୍ନେଚର ସାଙ୍ଗେ, ସେଥିରେ ଯେନ୍ଟା କି ସେଥିରେ ଥିବା ଯେ ଯେନ୍ଟା କି ଆସ ଆଉ ପୁରୀ ଜଗନ୍ନାଥ ମନ୍ଦିର ଦର୍ଶନ କର, ଭଗବାନଙ୍କର ଦର୍ଶନ କର ବୋଲିକରି ପ୍ରସାଦ ସାଙ୍ଗେ ସେ ଗୋଟେ ଗୋଟେ କାଗଜ ଦିଆଯାଉ, ତ ଲୋକମାନେ ବହୁତ ଉପକୃତ ହେବେ, ଯେନ୍ଟା କି ଯିକରି ଦେଖିପାରବେ। ନମ୍ବର 4, ପ୍ରତ୍ୟେକ ପଞ୍ଚାୟତରୁ ଲୋକମାନକେ ବସ୍ ଦ୍ୱାରା ପୁରୀ ଶ୍ରୀମନ୍ଦିର ପରିକ୍ରମା ଆଉ ଯେନ୍ଟା କି ଭଗବାନ ଜଗନ୍ନାଥ ଦର୍ଶନ ଲାଗି 100 ଟଙ୍କାରେ ବସ୍‌ରେ ସେମାନକେ ପୁରୀ ନିଆଯାଉ। ପ୍ରତ୍ୟେକ ପଞ୍ଚାୟତର ପ୍ରତ୍ୟେକ ଲୋକକେ ଖାଲି 100 ଟଙ୍କା, କେଁ ଯେ କି ପେଟ୍ରୋଲ ଖର୍ଚ୍ଚା 100 ଟଙ୍କା ଦେଲେ ଲୋକମାନଙ୍କର ପଇସାରେ ଯେତେ ହେବା, ସେଥିରେ ଯେନ୍ଟା କି ଯି ପାରବେ, ଆଉ ଓଡ଼ିଶା ସରକାର ତରଫରୁ କିଛି ଗୋଟେ ହେଲ୍ପ ହେଇଗଲେ ସେମାନେ ଯି କରି ଭଗବାନର ଦର୍ଶନ କରିପାରବେ। ତ ଏଇଟା ହଉଛି ନମ୍ବର 4। ନମ୍ବର 5, ଶ୍ରୀମନ୍ଦିର ଦର୍ଶନରେ ଯାଇଥିବାର ଲୋକମାନଙ୍କର ଲାଗି ଭୋଜନର ବ୍ୟବସ୍ଥା କରାଯାଉ। ତ କେଁ ଯେ କି ଭୋଜନ ବ୍ୟବସ୍ଥା କଲେ ଯେନ୍ମାନେ ଯିଥିବେ ସେମାନେ ସେ ପାଖେ ଭୋକେ ଶୋଷେ ନାଇଁ ମରନ୍। ଆଉ ଯେନ୍ଟା କି କହେବେ ଯେ ଓଡ଼ିଶା ସରକାର ଦ୍ୱାରା ବଢ଼ିଆ ଯେନ୍ଟା କି ସୁବିଧା କରାଯାଇଛେ। ତ ଆପଣମାନେ ଦେଖିଥିବେ ଯେ ଗୁରୁଦ୍ୱାରା ମାନଙ୍କରେ ଲୋକମାନକେ ପ୍ରସାଦ ଦିଆଯାଏସି, ଲୋକମାନକେ ରୋଟି ଦିଆଯାଏସି, ଭାତ ଦିଆଯାଏସି। ତ ମୁଇଁ ବହୁତ ଯେନ୍ଟା କି ଯେତେବେଲେ ମୁଇଁ ଭାରତ ଭ୍ରମଣରେ ବାହାରିଥିଲି, ଅଲ୍ ଇଣ୍ଡିଆ ଟ୍ରାଭେଲ କରୁଥିଲି, ହିଚହାଇକିଂ କରି କରି, ଲିଫ୍ଟ ମାଗି ମାଗି, ତ ମୁଇଁ ବହୁତ ସାରା ଗୁରୁଦ୍ୱାରାରେ ରହିଥିଲି। ତ ସେତେବେଲେ କାଣା ହେସି କି ତମେ ଯିକରି ଲୋକକେ ହେଲ୍ପ କରିପାରବ, ଲୋକର ଯେନ୍ ଖାନା ବାଢ଼ି ପାରବ, ଖାନା ଦି ପାରବ, ଲୋକକେ ଯେନ୍ ଥାଲି ଥିସି ସେଟା ମାଜି ପାରବ, ସେନ୍ତି ଲୋକମାନକେ ଯେତେବେଲେ ଖାନା ଦିଆଯିବା, ସେ କାମଟା ଲୋକମାନେ ବି କରି କରି ସେ ପାଖୁ ଯେନ୍ଟା କି ଲୋକକେ ଖାନା ଦେଲା ପରେ ଫ୍ରିରେ, ସେ ଖାନା ସେମାନେ ହେଲ୍ପ କରବେ ଆଉ ଲୋକମାନେ ଉପକୃତ ବି ହେବେ ଆଉ ଲୋକମାନେ ଖେଇକରି ଶାନ୍ତି ବି ହେବେ। ଆଉ ଖାସ୍ କରି ଶାନ୍ତିକୁଞ୍ଜ ହରିଦ୍ୱାର, ଯେନ୍ ମାନେ ନେଇ ଯିବାର ଥରେ ଯିକରି ଦେଖୁନ୍, ସେ ପାଖେ ବି ଇ ସିଷ୍ଟମ ଅଛେ ଯେ ଲୋକମାନେ ଯେନ୍ ମାନେ ଯିଥିସନ୍ ଶାନ୍ତିକୁଞ୍ଜ ହରିଦ୍ୱାର, ସେ ପାଖେ ବି ଦିଆଯାଏସି ଫ୍ରିରେ ଖାନା। ଆଉ ଆପଣ ବି ସେ ପାଖେ ସର୍ଭ କରିପାରବେ, ଲୋକକେ ହେଲ୍ପ କରିପାରବେ। ତ ଇ ସିଷ୍ଟମଟା ଇ ପାଖେ ଲଗାଯାଉ, ଯାର ଦ୍ୱାରା କି ଲୋକମାନେ ଉପକୃତ ହେଇପାରବେ। ଆଉ ମୁଇଁ ମାନୁଛେଁ ଯେ ଇଟା ସଫଲ ହେବା, କେଁ ଯେ କି ସରକାର ଯଦି ଆହାର କେନ୍ଦ୍ର ଖୋଲିକରି ଆମର ଯେନ୍ ଟ୍ୟାକ୍ସର ପଇସା ଯାଉଛେ, ଆମର ଯେନ୍ ଧାନ ଚାଉଲ ଯାଉଛେ, ସେଟାକେ ଲୋକମାନକେ 5 ଟଙ୍କାରେ ଭାତ ଦେଇ ପାରୁଛେ, ତ ପୁରୀ ଶ୍ରୀ ମନ୍ଦିରରେ କାଏଁ ଯେ ଲୋକମାନଙ୍କର ଲାଗି ଭୋଜନର ବ୍ୟବସ୍ଥା କରି ନି ପାରବେ, ଭାତ ଆଉ ଡାଲମାର? ନମ୍ବର 6, ଜଗନ୍ନାଥ ଦର୍ଶନରେ ଯାଇଥିବାର ଲୋକମାନଙ୍କର ଲାଗି 100 ଟଙ୍କାରେ ରହେବାର ସୁବିଧା କରାଯାଉ। ସେମାନଙ୍କର ଲାଗି ଯେନ୍ଟା କି ଡୋରମେଟ୍ରି ବେଡ୍ ହଉ କି ହଲ୍ କରାଯାଉ, ସେ ହଲ୍ରେ ଲୋକମାନେ 100 ଟଙ୍କାରେ ରହିପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଗୁଟେ ଗୁଟେ ପର୍ସନାଲ ଲକର ଦିଆଯାଉ। ତ ଲକର ତ ହେନ୍ତି ବି ଅଛେ, ବାହାରେ ଫ୍ରିରେ ମିଲୁଛେ ପୁରୀ ଜଗନ୍ନାଥ ମନ୍ଦିର ପାଖେ, ହେଲେ ସେ ଲକରରେ ରଖବାର ଅପେକ୍ଷା ବେଡ୍ ପାଖେ ପାଖେ କି ଅଲଗା ଅଲଗା ପାଖେ ଯେନ୍ ଲଗା ଯାଇଥିସି, ସେ ଲକର ଦିଆଯାଉ, ଆଉ ସେମାନକେ ଚାବି ଦିଆଯାଉ ତାଙ୍କର ଟିକେଟ ସାଙ୍ଗେ ତାଙ୍କର ଆଧାର କାର୍ଡ ଯାଞ୍ଚ କରି କରି। ଆଉ ଇ ସିଷ୍ଟମଟା ବହୁତ କରି ଦେଖବାକେ ମିଲସି କେନ୍ତି ଗୁରୁଦ୍ୱାରା ମାନଙ୍କରେ ଆଉ ଶାନ୍ତିକୁଞ୍ଜ ହରିଦ୍ୱାରରେ ଇଟା ବି ଲଗାଯାଉ। ତାର ସାଙ୍ଗେ ସାଙ୍ଗେ ସେ ଯେନ୍ ଅଛେ, ଯେନ୍ ରୁମଟା ବା ଯେନ୍ ଡୋରମେଟ୍ରି ରୁମଟା ଥିବା, ସେଥିରେ ଇ ବାଥରୁମର ପୁରାପୁରି ଫୁଲ ଫେସିଲିଟି ଥାଉ। ଆଉ 100 ଟଙ୍କା କେଁ ଯେ ଚାର୍ଜ କରବେ? କେଁ ଯେ କି 100 ଟଙ୍କା ଚାର୍ଜ କଲେ କି 50 ଟଙ୍କା ଚାର୍ଜ କଲେ ଯେନ୍ ବେଡ୍ଟା ମିଲିଥିବା କି ଯେନ୍ ଗଦିଟା ମିଲିଥିବା, ସେଟାକେ ରିଟର୍ନ କରଲେ ସେ ପଇସାଟା ସେମାନକେ ଯଦି 100 ଟଙ୍କା ଦେଇଥିବେ, 50 ଟଙ୍କା ଯଦି ଲାଗୁ କରିଥିବେ, 50 ଟଙ୍କା ସେମାନକେ ରିଟର୍ନ କରବେ। ସେମାନଙ୍କର ଦାୟିତ୍ୱ ହେବା ଯେ ସେମାନେ ସେଟାକେ ଫିରାବେ। ଆଉ ଯେନ୍ ମାନେ ସେ ପାଖେ ସଫେଇ କର୍ମଚାରୀ ମାନେ ଥିବେ, ଯେନ୍ ମାନେ ସେବାୟତ ମାନେ ଥିବେ, ସେମାନକେ କିଛିଟା ଉପକୃତ ବି ହେଇପାରବା ସେ 100 ଟଙ୍କା ଦ୍ୱାରା। ନମ୍ବର 7, ଇମ୍ପୋର୍ଟାଣ୍ଟ, ବହୁତ ଇମ୍ପୋର୍ଟାଣ୍ଟ, ଯେନ୍ଟା କି ମହାପ୍ରସାଦ ଲୋକମାନକେ ଫ୍ରିରେ ଦିଆଯାଉ। କେଁ ଯେ କି ବିଜନେସ୍ ଚାଲିଛେ, ଭାରତର ଅଧିକାଂଶ ମନ୍ଦିରରେ ବିଜନେସ୍ ଚାଲିଛେ, କେତେଟା ମନ୍ଦିରକେ ଛାଡ଼ିଦେଲେ। ତ ବହୁତ ମନ୍ଦିର ଅଛେ, ମୁଇଁ ନାଇଁ କହବାର୍ ଯେ ଆମର ପୁରୀ ଜଗନ୍ନାଥ ମନ୍ଦିରରେ ବିଜନେସ୍ ଚାଲେ, ବହୁତ ମନ୍ଦିରରେ ବିଜନେସ୍ ଚାଲିଛେ। ତ ଇ ଯେନ୍ ବିଜନେସଟା ଚାଲିଛେ, ସେ ବିଜନେସଟାକେ ବନ୍ଦ କରାଯାଉ। ତ ମହାପ୍ରସାଦ ଲୋକମାନକେ ଫ୍ରିରେ ଦିଆଯାଉ। ଯଦି ବହୁତ ଏତେ ଦି ନି ପାରବାର୍ କି ଏତେ ଦି ନି ପାରବାର୍, ଗୁଟେ ଡୁଆ ଦି ନି ପାରବାର୍, ହେଲେ ଗୁଟେ ଚାମଚ ବି ଦିଆଯାଉ। ଯଦି ଗୁଟେ ଖଲିରେ ଦି ନି ପାରବାର୍ ବେଲେ ଯେନ୍ଟା କି ଗୁଟେ ଦନାରେ ଦିଆଯାଉ, ଟିକେ ବି ଦିଆଯାଉ, ଗୁଟେ ଚାମଚ ବି ଦିଆଯାଉ, ସେ ପାଖେ ଶାନ୍ତିରେ ବସିକରି ସେମାନେ ଖାଇବେ ଆଉ ଯେନ୍ଟା କି ଯିବେ। ଯଦି ବି ସେତେବେଲେ ବି ସୁବିଧା କରି ନି ପାରବାର୍ ବେଲେ ଯେତେବେଲେ ଭୋଜନର ବ୍ୟବସ୍ଥା କରାଯାଇଛେ, ସେ ଭୋଜନର ତରାରେ ଟିକେ ଯେନ୍ତା କି ଆମେ କାଣା ଖିରି କହେସୁଁ, ସେ ଖିରି ଦେଲା ବାରେ ସେ ମହାପ୍ରସାଦକେ ଟିକେ ଦିଆଯାଉ। ଭଗବାନର ଯେନ୍ ଲାଗିଥିବା ସେଥିରେ ଗୁଟେ ଅନ୍ନ ଥିଲେ ବି ଲୋକମାନେ ଯେନ୍ଟା କି ଭଗବାନର ମହାପ୍ରସାଦ ପାଇକରି ଧନ୍ୟ ହେବେ। ଆଉ ଇ କାମଟା ଯଦି ଓଡ଼ିଶା ସରକାର କରବା ବେଲେ ଲୋକମାନେ ଓଡ଼ିଶା ସରକାରକେ ଏତେ ମାତ୍ରାରେ ଭଲ ପାଇବେ ଯେନ୍ଟା କି ଭାବି ନାଇଁ ଥିବେ। ତ ଓଡ଼ିଶା ସରକାରକେ ବହୁତ ଲୋକ ଆଶୀର୍ବାଦ କରବେ, କେଁ ଯେ କି ଆମର ଓଡ଼ିଶାରେ ଯେନ୍ଟା କି ଗୁଟେ ଦେବଭୂମି ହେ, ଯେନ୍ଟା କି ଉତ୍ତରାଖଣ୍ଡ ଦେବଭୂମି ହେ, ଆମର ଓଡ଼ିଶା ଗୁଟେ ବି ଦେବଭୂମି ହେ। ଲୋକମାନେ ଏ ପାଖେ ପୂଜା ପାଠକେ ବହୁତ ମାନସତ୍, ବହୁତ କରି। ଆପଣମାନେ ଦେଖିଥିବେ ଗାଁ ଗହଲିରେ ଆଜକାଲ ତ କୀର୍ତ୍ତନ ବହୁତ କରୁଛନ୍, ଶିକ୍ଷିତ ଲୋକ, ଅଶିକ୍ଷିତ ଲୋକ, ସବୁ ଲୋକ। ତ କିଏ ତ ଏନ୍ତି ନେ ବୁଝି କରି କିଛି ନି ଜାନି କରି କୀର୍ତ୍ତନ କରି ଦଉଛେ, କିଏ ଡ୍ୟାନ୍ସ କରବାର୍ ଲାଗି, କିଏ ମଜା କରବାର୍ ଲାଗି, କିଏ ବୁଲବାର୍ ଲାଗି, କିଏ ଏନ୍ତି କରି ଦଉଛେ। ମୁଇଁ କୀର୍ତ୍ତନକେ ଖରାପ ନାଇଁ କହେବାର୍, ଯେନ୍ ପହରି ମାନେ କରୁଛନ୍ ସେଟାକେ ଖରାପ ନାଇଁ କହେବାର୍। ଯେନ୍ ହିସାବେ ପହରି କରୁଛନ୍, ଯେନ୍ ହିସାବେ ଯେନ୍ ଡିସ୍କୋ ଡ୍ୟାନ୍ସ, ଯେନ୍ ସମ୍ବଲପୁରୀ ନାଚ ନାଚୁଛନ୍, ସେଟାକେ ମୁଇଁ ବିରୋଧ କରୁଛେଁ। କେଁ ଯେ କି ସେଥିରେ ପିଲାମାନକେ, ସେଥିରେ ଲୋକମାନକେ କାଣା ଶିକ୍ଷା ମିଲବା? ସେଥିରେ କାଣା ଭଗବାନର ଭକ୍ତିଭାବ ବାହାରବା? ତ ଛୁଆମାନକେ ଯଦି ଏଥିରେ ଇନଭଲଭ କରୁଛନ୍ ବେଲେ ଭଲଥିରେ ଇନଭଲଭ କରୁନ୍, ଖରାପ କାମରେ ନାଇଁ କରୁନ୍। ଯଦି ତାଙ୍କର ଏକ୍ଜାମ ଅଛେ, ଏକ୍ଜାମ ଟାଇମରେ ସେମାନକେ ପହରି ନଚେ ନଚେ ବୁଲାବେ, ସେଥିରେ କାଣା ଫାଇଦା ହେବା? ସେ ଛୁଆମାନକେ ତମେ ଯଦି ଯେନ୍ ପହରି କରୁଛ, ତାର ବଦଲାରେ ଭଲ କରି ଟିକେ କିଛି ସମୟ ଲାଗି ଗାଁରେ ପହରି କର। ଲୋକକେ ଗେଦରିଂ କରି କରି ତମେ କାଣା ଦେଖାବାକେ ଚାହୁଁଛ? ପହରି କର, ଭଲ କରି କର, ଭଲ ନାଁ ନିଅ, ଭଲ କରି ସୁର ଧର, ତମକେ କିଏ ବିରୋଧ ନାଇଁ କରେ। ଯେନ୍ ଛୁଆମାନେ ଅଛନ୍, ସେମାନକେ ତମେ ଯଦି ଭଗବତ ଗୀତା ପାଠ ବା ଭଗବତର ଯେନ୍ ଅଛେ, ତମର ଗାଁର ଛୁଆମାନକେ ସନ୍ଧ୍ୟା ସମୟରେ ପଢ଼ବାର୍ ଲାଗି, ପଢ଼ି କରି ଶୁନାବାର୍ ଲାଗି ମାଇକ୍ ଲଗେଇ କରି ଚେରବେରା ଟିକେ ବସାବେ, ଆଉ ସେ ଭଗବତ କଥା ବା ଯେନ୍ ଭଗବାନର କଥା ମାନେ ପୁରାଣ ମାନେ ଥିସି, ସେଟାକେ ଯଦି ପ୍ରଚାର ପ୍ରଚାର କରବେ ବା ଯେନ୍ଟା କି ସେଟାକେ ସେ ପାଖେ ପ୍ରଚାର କରବେ ଲୋକମାନେ ଆଉ ଛୁଆମାନେ ବି ଶିଖି ପାରବେ। ନା ତ ଗେଜୁଆ ଖେଚୁଆ ମେଚୁଆ ହେବେ, ନା ଯେନ୍ ପହରି ନାଚୁଛନ୍, ଯେନ୍ କୀର୍ତ୍ତନ ନାଚୁଛନ୍, ସେ ଲଗେ ଆଲତୁ ଫାଲତୁ ପିଲାମାନେ ଯିକରି ଡିଷ୍ଟର୍ବ ନାଇଁ କରନ୍। କାଏଁ ଯେ କି ଭଗବାନର ଯେନ୍ ଥିସି ନା, ଯେତେବେଲେ ଆମେ କହେମୁ, ଯେତେବେଲେ ଆମେ ଗୁଟେ ଭଗବତ ଗୀତା କହେମୁ, ସେତେବେଲେ ବହୁତ କମ୍ ଲୋକ୍ ଦେଖବାକେ ମିଲସି। ହେଲେ ପହରିରେ କାଏଁ ଯେ ଦେଖବାକେ ବହୁତ ଲୋକ୍ ମିଲସି ଜାନିଛ? ବହୁତ ଗେଜୁଆ ପିଲା, ବହୁତ ଲୋକ୍, ଯେନ୍ଟା କି କେତେ ଲୋକ୍ ପହରି, 50% ଲୋକ୍ ପହରି ଦେଖବେ, ଆଉ 50% ଯେନ୍ ପିଲାମାନେ ଯିଥିବେ, ନାଟ୍ ହଉ କି ଜାଣା ବି ହଉ କି ଅପେରା ହଉ, ଯେନ୍ 50% ଯେନ୍ଟା କି ଟୁକିଲ୍ ଦେଖବାକେ ଯିସନ୍। ମୁଇଁ ସତ୍ କଥା କହି ଦଉଛେଁ। ତ ମୁଇଁ ପହରିକେ କି ଇଟାକେ ଖରାପ ନାଇଁ କହେବାର୍, ଭଲ୍ କରି କରୁନ୍। ତ ଇଟା ହିଁ ଥିଲା ଆଏଜର କଥା। ତ ଓଡ଼ିଶା ସରକାରକେ ମୁଇଁ ଯେନ୍ ସବୁ ଲେଖିଛେଁ ସେଟା ପୋଷ୍ଟ ଅଫିସ ମାଧ୍ୟମରେ ମୁଇଁ ପୋଷ୍ଟ କରବି ଆଉ ଜଣାବି ଯେ ଇଟାକେ କରାଯାଉ। ତ ଆପଣମାନେ ଜାନି ପାରୁଥିବେ, କୋଶଲ ରାଜ ହେଲେ କାଣା ହେଲା? କୋଶଲ ରାଜ ହଉ, ହେଲେ ଇଟାକେ ଲାଗୁ କଲେ ଇ ଆମର ପାଖର ଯେନ୍ କୋଶଲ ରାଜ୍ୟ ହେଲା ପରେ ଯେନ୍ ଆମର ପଡ଼ିଶା ରାଜ୍ୟ ଓଡ଼ିଶା ଥିବା, ସେଥିର୍ ଲୋକମାନକେ ତ ଇତାର ସୁବିଧା ମିଲି ପାରବା। ଯେନ୍ ଆମର ଭାରତର ଲୋକମାନେ ଯିବେ, ଇଥିର୍ ସୁବିଧା ତ ମିଲି ପାରବା। ଆମେ ଗୋଟେ ସେ ଷ୍ଟେଟର ଗୋଟେ ପଡ଼ୋଶୀ ଷ୍ଟେଟ ହେଲେ ବି ଆମେ ଯିକରି ଭଗବାନର ଦର୍ଶନ କରି କରି ଇ ସବୁ ଆମେ ପାଇପାରମୁ, ଭଗବାନକେ ଅତି ସହଜନେ ଯେନ୍ଟା କି ଦେଖିପାରମୁ। ଆର୍ ଯେନ୍ଟା କି ଆର୍ ଗୁଟେ ମୁଇଁ ଭୁଲି ଯାଇଥିଲି, ଇହାଦେ ସୋର୍ ପଡୁଛେ ଯେ ଭଗବାନରେ ଯେତେବେଲେ ଦର୍ଶନ କରସୁଁ ଜଗନ୍ନାଥକେ, ଧାଡ଼ି ଧାଡ଼ି କରି ଦେଖାଯାଉ। କାଏଁ ଯେ କି ଧାଡ଼ି ଜରୁରୀ ହେ। ଯଦି ଧାଡ଼ି କରି କରି ନାଇଁ ଦେଖାବ ବୋଲେ ଠେଲା ପେଲା, ଠେଲା ପେଲାରେ କିଏ ଦେଖବା ହୋ ଭଗବାନକେ? ତ ଧାଡ଼ି କରି କରି ଯାଉନ୍, ଭଗବାନର ଦର୍ଶନ କରୁନ୍। ଜଗନ୍ନାଥର ଯେନ୍ ଯଦି ଠେଲା ମେଲା ଥିବା ନା, ତାଙ୍କର ଯେନ୍ ମୁହୁଁକେ ବି ଟିକେ ଦେଖି ନି ପାର। ବହୁତ ସାରା ଏନ୍ତି ମନ୍ଦିର ଅଛି ଯେନ୍ଥିରେ କି ଠେଲା ପେଲା ହେସନ୍। କେଦାରନାଥ ଯିବ, ଠେଲା ପେଲା। କାଣା ଚାଲିଛେ ଠେଲା ପେଲା? ତାରପରେ ବଦ୍ରିନାଥ ଯିବ, ଠେଲା ପେଲା। ଯେତେବେଲେ ଦ୍ୱାରକା ଯିବ, ଯେତେବେଲେ ତମେ ରାମେଶ୍ୱରମ୍ ଯିବ, ଧାଡ଼ି ଧାଡ଼ିରେ ଯିବେ। ଗୋଟେ VIP ବି ଥିସି, ହେଲେ VIP ପାଖେ ନି ରଖାଯାଉ, ପୁରାପୁରି ଅତି ସହଜରେ ପୁରାପୁରି ଧାଡ଼ି କରି ଦେଖାଯାଉ। ଆଉ ଯେନ୍ ମାନେ ବହୁତ ବୟସରେ ବୁଢ଼ା ବୁଢ଼ୀ, ଯେନ୍ ମାନେ ଚାଲି ବୁଲି ନାଇଁ ପାରବାର୍, ଯେନ୍ ମାନଙ୍କର କିଛି ଫିଜିକାଲ ହ୍ୟାଣ୍ଡିକ୍ୟାପ୍ ଅଛନ୍, ସେମାନକେ ଆଗ ଦେଖାଯାଉ। ଏତ୍କି ହିଁ ମୁଇଁ କହେବାକେ ଚାହୁଁଛେଁ। ତ ଇଟା ଥିଲା ଆଏଜର କଥା। ତ ଓଡ଼ିଶା ସରକାରକେ ଇଟା ହିଁ ମୁଇଁ ଅନୁରୋଧ କରୁଛେଁ ଯେ ଇ ସବୁ କାମ ଲାଗୁ କରୁନ୍ ଆଉ ଲୋକମାନକେ ସାହାଯ୍ୟ କରୁନ୍। ତ ଜୁହାର, ଜୟ ଜଗନ୍ନାଥ।